ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଇ। Welcome to new vlog. Friends, ଆଜି ମୁଇଁ ଆମ ଗାଁ ଶୁକ୍ରବାର ବଜାର ଯିବାକେ ପଡ଼ବା। ଶାଗ୍ ଡାଲ୍ କିଛି ବି ନାଇଁ ନା ଘରେ ବି। ବୁଲିକରି ଟିକେ ଆସ୍ମା, ବୁଲି ବୁଲା କରି। ଫାଇନାଲି ବଜାର ଆସିକରି ପହଞ୍ଚି ଗଲି ଆର୍ ସାମାନ ପତର କିଣା କୁଣି ଚାଲୁଛେ। ଆଗକେ ଚାଲ, ପରେ ଦେଖେମା। ପିଆଜ, ଆଲୁ, ଡାଲି, ଧନିଆ ଟିକେ, ରସୁଣ ଟିକେ। ହଁ। ବଜାରେ ତ ଏକଦମ ମାନ୍ଦା ନା, ଭିଡ଼ ଭାଡ଼ ନି ନା, ଆଜି ପୁରା ଏକଦମ ଶାନ୍ତିରେ ବଜାର କରୁଛନ୍ ଆଜ ସବୁ। କୋଇ ଲୋକ ନି ନା ନି। ଫୁଲକୋବି 100 ଟଙ୍କା, ଟମାଟୋ 80 ନା ଗୋ? ଆରେ ପୋଟଲ? ପୋଟଲ 80, ବାଇଗଣ? ହେଁ? ବାଇଗଣ 60, ବନ୍ଧାକୋବି? 60। ମିର୍ଚା କିଲୋ? 200, ମିର୍ଚା କିଲୋ 200। ବଜାରନୁ ଆସିକରି ପହଞ୍ଚି ଗଲି ଘରେ। ବାବା, ଜର ଛାଡ଼ଲା କେଁ? ନାଇଁ ଛାଡ଼ବାର୍? ଓ, ହ୍ୟାଲୋ, ବାବା, ଆରୁ ଭାତ ଖାଇଲ ନା? ହେଁ? ଭାତ ଖାଇଲ ନା? ଭାତ ଖାଇଲ ନା କି? ହେଁ? ନାଇଁ? ହଁ। ବାପା। ଆମର ଶଲା ଗୁଡ଼ା ଆସିଛନ୍, କୁକୁଡ଼ା ମାରମୁ ନା କେଁ? ହେଁ? ବଜାର ତ ଏକଦମ ଆଜି ଭିଡ଼ ନାଇଁ ଥି ନା, ଏକଦମ ଶାନ୍ତି ନା, ଲୋକ କମ ନା ଆଜି। ଆଲୁ କେତେ ଟଙ୍କା? 40 ଟଙ୍କା ଆଲୁ। ଆରି ପିଆଜ? ପିଆଜ 60। ଟମାଟୋ? ଟମାଟୋ 80 ଟଙ୍କା। ହଁ। ଏଇଟା? ପତ୍ରକୋବି? ପତ୍ରକୋବି 60 ଟଙ୍କା। ଏଇଟା ସକନଲା। ଏଇଟା କେତେ ଟଙ୍କା? ଏଟା 20 ଟଙ୍କା ଗୋଟେ ଆନିଦେଇଛେ ନନି ମନକେ ଆର୍। ବାह, କେତେ? ଆଚାର ବହୁତ ଟେଷ୍ଟି ଲାଗୁଛେ। ଘରେ ବନେଲା ଆଚାର କା, ଆମର ଆମ୍ ଗଛ, ଆମର ଆମ୍, ନିଜର ଆମ୍ ଗଛ କା। ଏଠି ମାପସନ୍ ଯେ। ନିଅ, ନିଅ, ଖାଇଦିଅ। ନାଇଁ। ଖାଇଦିଅ। ନାଇଁ, ନାଇଁ। ତ, ଆ କରସି। ଆ କରବା। ଖାଇବ ଆଚାର? ଆଚାର ଖାଇବ? ସେଟା ଲୁକେଇ ଦିଅ, ଛୋଟ ବୁଇକେ ନାଇଁ ବୋଲଛ। ଇଟା ଛୋଟୁକେ ନେଇ କଡ଼କ ହେଇଛେ ନା, ମସ୍ତ ଲାଗୁଛେ। ଲାଲ ପାଦରି ଯିବା ବୋଲଛେ ଖାଇଲେ। ଲାଲ ତ ଥପ ଥପ ଜାନଲା। କାଣା ଖେଲୁଛ ବାବା? ହାଁ? ଚାବି ଖେଲକେ ଥିଲା ନା ଗୋ, ବଜାର ଯିବାର। ହଁ, ହଁ। ନାଇଁ, ମୁଇଁ ନାଇଁ। ବାବା, କାଇଁ ଯାଉଛ? ହାଁ? ହାଁ? କାଇଁ ଯାଉଛ? ହଁ। କାଇଁ ଯାଉଛ? ଆମର୍ ନାନୀକେ କାଲିଠୁ ଜର୍ ହେଇଥିଲା ଯେ ଆଜି ଟିକେ ଭଲ୍ ହେଇଛନ୍। ଔଷଧ ଖାଇଲା କେ ନାଇଁ କି? ହେଁ? ବୁଇ? ଆଜି ଟିକେ ଭଲ୍ ଲାଗୁଛେ? ଭଲ୍ ଲାଗୁଛେ କି? କାଣା ଖାଉଛୁ? ମିକ୍ସଚର୍? ମିକ୍ସଚର୍ ଖାଉଛ। ସନ୍ଧ୍ୟା 5:30, 6ଟା ଖଣ୍ଡେ ହେବା ଏବେ। ଚା ଟିକେ ମଗେଇବି, ଲାଲ୍ ଚା ଟିକେ ମିଳିଯାଇଛେ। ଗରମ ଚା। ଆରେ ଡଲି ତ ରୋଷେଇ କରୁଛନ୍ ଏବେ, ସେମାନେ ବି ଚା ଟିକେ ପିଇ ଦଉଛନ୍। ବାବା, କାଣା ଖେଲୁଛ? ସେ ଆମର୍ ସାନ୍ ନିନି ପତର୍ ମାନେ ଅଛେ, ସେ ପତର୍ କେ ଛିଡ଼େଇ ଛିଡ଼େଇ କିନା ଚଟୁ ଗୁଟେ ଧରିଛନ୍, ଡୁଆ ଗୁଟେ, ଏନା ଭରି କରି ଇଟା ଖେଲି ବୁଲୁଛନ୍। ହଁ, ପଟ, ପଟ। ଆଜ୍ କାଣା ବନାବ? ଡାଲି କରିଦେଇଛେ। ଡାଲି, ଆରୁ? କୋବି ଭାଜି ଦେବି। କୋବି ଭାଜି ଦେବି। ଆର୍ ଡଲି ତ ଟିକେ ରୁଟି ରୁଟା ବନାବାଟା ଟିକେ ଏକ୍ସପର୍ଟ ନାଇଁ, ମୁଇଁ ଏକା ବନେଇ ଦେସି। ଏକ୍ସପର୍ଟ ନାଇଁ କେ, ମୁଇଁ ନାଇଁ କରେ, ନିନି କେ ଧରି ଦେସି। ହେନ୍ତା କେ? ମୁଇଁ ବନେଇଦେବି ଆଜି। ବାବା, କ୍ଷୀର ତ ନାଇଁ ମିଲି ନା? ହେଁ? ଖାଲି ରୁଟି ଖାଇଦେବ ନା? ଏ କାଣା ଯେ ଡାଲି ସାଙ୍ଗେ ଖାଇଦେବ ନା ରୁଟି? ହେଁ? କେତେଟା ରୁଟି ଖାଇବ? ଡକ୍ଟର କହିଲେ ଯେ ଆଜି ଗଦା ଫଦା ମୁଣ୍ଡରୁ ନାଇଁ ଗଦା ବୋଇଲେ, ଆଜି ଗଦା ଫଦା ନାଇଁ ନା ଆଜି। ସକାଳରୁ ଗଦା ଫଦା ନାଇଁ ନା। ହେଁ? ଥଣ୍ଡା ଜର ହେଇଗଲା କେ। ସ୍କୁଲର ପାଣି, ଫିଲ୍ଟର ପାଣି ଅଛେ, ସେ ସ୍କୁଲର ପାଣି ଯେତେବେଲେ ପିଇଦେଲା କେ ଦେହଟା ଚେଞ୍ଜ ହେଇଗଲା, ଥଣ୍ଡା ହେଇକିନା ପରେ ଜର ହେଇଗଲା ସ୍କୁଲରେ ଏକା। 2 ଦିନ ପାଣି ପିଇଥିଲା ନା, ଯେନ୍ ଆମ ଘରରୁ ପାଣି ନେସନ୍, ସେ ବୋଟଲର ପାଣି ବି ୟୁଜ୍ ନାଇଁ କରୁଥି ସେମାନେ, ରଖିଥିକିନା ସେ ଫିଲ୍ଟର ପାଣି ଏକା ସବୁବେଲେ ପିଉଥିଲେ। ଲଞ୍ଚ ଟାଇମ୍, ତାଙ୍କର ଟାଇମ୍ ହେଲା, ଟିଫିନ୍ ଟାଇମ୍ 10:30ଟା, 10:15 ନାଇଁ? 10:15, 10:15ଟାରେ ଟିଫିନ୍ ପତର ଖାଏସନ୍। ସେ ଟାଇମ୍ରେ ବୋଟଲକେ ଛାଡ଼ି ଦେଇକିନା ଫିଲ୍ଟର ପାଣି ପିଇ ଦଉଥିଲେ ଆରି। 2 ଦିନ କି 3 ଦିନ ଖଣ୍ଡେ ପିଇ ଦେଲା ପରେ ଜର୍ ଢୁକେଇ ଦେଲା ଆରି। ଏକ୍ଜାମ୍ ବି ଥିଲା, ଏକ୍ଜାମ୍ ଆଜି ନାଇଁ ଯାଇପାରିନା ସକାଳରେ। ସକାଳରେ ବହୁତ ଜର୍ ଆସଲା। ଜର୍ ହେଇଗଲା କାର ନାଇଁ ନା, ଆଜି ବନ୍ଦ ନା। ଚାଲୁଛେ ନାଇଁ କି? ଏସେ ପରୀକ୍ଷା। ଏସେ ପରୀକ୍ଷା ଚାଲୁଛେ ଏବେ। ହେଁ? ପତର। ପତର ଧରିଛେ, ଦେଖମା। ପତର, ପତର। ପତର କେ, ହଁ। ଏବେ ଟିକେ ଟିକେ ଆମର ନନୀ, ସାନ ନିନି କଥା ହେବାଟା ଶିଖିଲେ ଯେ ଟିକେ ଭଲ୍ ଲାଗୁଛେ ନା। ଆସ, ଇଆଡ଼େ ଆସ। ହଁ, ବସିଦେଲ ଯେ ତଲେ। ଇଆଡ଼େ ଆସ। ଆଶୀର୍ବାଦ ଅଟା। ଆମର ବଡ଼ ନାନୀ ତ କେତେଟା ଖାଇବ? ଗୁଟେ। ଗୁଟେ ଖାଇବ ନା? ଦିଟା ଖାଇଦିଅ। ଦିଟା ଖାଇଦିଅ ବୋଲଛେ। ହେଁ? ଚିନି ଟିକେ ଦେଇଦେମା। ଲୁଣ ଟିକେ ଦେଇଦେମା। ଲୁଣ ଟିକେ ଦେଇଦେମା। କେତେଟା କରିଛ? ତିନିଟା କି ଦୁଇଟା ଖାଇବି ବୋଲଛେ। ପିଲା ବି ଇଆଡ଼େ ଦେଖ, ଦେଖ ମା। ଉପର ଅଛି ନା ଉପର? ଗୁଡ଼। ହଁ। ହଁ। ଓ, ହସବେ ନା ଲୋକମାନେ, ହସବେ ନା, ହଁ। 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 ନାଇଁ ହେବା, ଦିଅ, ମତେ ଦିଅ, ମତେ ଦିଅ। ମତେ ଦିଅ, ଏନ୍ତା କର ବସ। ନା, ଡ୍ର, ଡ୍ର, ଏନ୍ତା କର। ଦେଖ, ଆମର୍ ମାଷ୍ଟର କେନ୍ତା ବନଉଛନ୍ ଯେ, ଆର୍ ଯାର୍ ଘରେ ବି ବନେଇବେ ବୋଇଲେ ଡାକବ। କାର୍ କାର୍ ଘରେ ରୁଟି କି ପୁରୀ ତିଆରି କରବାର୍ ଅଛେ ବୋଇଲେ। ମତେ କହୁଛନ୍ ଯେ ତମେ ବନେଇ ନି ଜାନ ବୋଲିକରି, ହେଥିର୍ ଲାଗି ମୁଇଁ ନି ବନାଏ। ନିଜେ ତ କହୁଛନ୍ ଆରି। ମୁଇଁ ମାଷ୍ଟର ନା ରୁଟି ବନାବାଟା ବୋଇଲେ। ସେଥିର୍ ଲାଗି ତ ମୁଇଁ ନି ବନାଏ। ଖାଇବାଟା ବି ମାଷ୍ଟର। ଖାଇବାଟା ବି 20-22ଟା ଖଣ୍ଡେ ଖାଇଲେ ମତେ ଭଲ୍ ନି ଲାଗେ। ଏଟା ଗୋଟେ ଶୁଖା କରିଦେବୁ, ଗୋଟେ ତେଲ। ତ ଅଧିକା ନି ଖାଇବାର୍, ଖୁବ୍ ଖାଉଥିଲା, ଜର୍ ହେଲା କି କିଛି ବି ନାଇଁ ଖାଇବାର୍, ନି ହେଲେ ଇଟା। ଆମର୍ ବଡ଼ ନିନି ସକାଲରୁ କିଛି ନି ଖାଇଥିଲା, ରୁଟି ଗୁଟେ କି ଦି ପଟ ଖଣ୍ଡେ ଖାଇଥିଲା। ଫେର୍ ସନ୍ଧ୍ୟା ହେଲା କେ ଏବେ ବାପା ବନେଇ ଦିଅ ବେଲା ଏବେ ଡାଲି ଆର୍ ରୁଟି କରି ଦି ପଟ ଖାଉଛେ। ପରେ ଔଷଧ ଖାଇବେ। ହେଁ? ଭଲ୍ ନା ଲାଗେ ବାବା ଏବେ ଟିକେ? ହେଁ? ହଁ। ହଉ, ଖାଇଦିଅ, ଖାଇଦିଅ। ଦି ଭଉଣୀ ବସଲେ ଆର୍ ରୁଟି ଖାଉଛନ୍। ହଁ, ଖାଇଦିଅ, ଖାଇଦିଅ ବାବା। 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 ଖାଇଦିଅ, ରୁଟି ଖାଇଦିଅ।